ଜୁହାର। ରେଡ଼ିଓ ମନ୍ଥନ 91.6 FM ଶୁନୁଥିବାର ସବୁ ଆମର୍ ଶ୍ରୋତା ବହେନମାନଙ୍କୁ, ଭାଇମାନଙ୍କୁ ସ୍ୱାଗତ ଜନଉଛୁ ଆମର୍ ଆଜିର କାର୍ଯ୍ୟକ୍ରମ। ଆଉ ଆମର୍ ୟୁଟ୍ୟୁବ୍ ଚ୍ୟାନେଲ୍ ଦେଖୁଥିବାର ସବୁ ଦର୍ଶକମାନଙ୍କୁ ବି ଆମେ ସ୍ୱାଗତ ଜନଉଛୁ ଆମର୍ ଆଜିର କାର୍ଯ୍ୟକ୍ରମ ମନର କଥାକେ। ମନର କଥା ଥି ଆମେ ଆଜି ଜଣେ ଏନ୍ତା ବିଶେଷ ଅତିଥିଙ୍କୁ ପାଇଛୁ, ଯାହାକର୍ ନାଁ ଥି ଆଜି ପଶ୍ଚିମ ଓଡ଼ିଶାରେ ଆମେ ପରିଚିତ ବୋଲି ଯଦି କହେମା ବେଲେ ବି ଭୁଲ ନାଇଁ ହୁଏ। ସେ ହଉଛନ୍ ଆମର୍ ଇ ଫାଲର୍ ନାକରା କବି ଶ୍ରୀଯୁକ୍ତ ଦୁର୍ଗା ମାଧବ ପଣ୍ଡା। ଆଜି ଆମେ ତାଙ୍କୁ ପାଇଛୁ। ଆସୁନ୍, ତାଙ୍କର୍ ମନର୍ କଥା ତାଙ୍କର୍ ମୁହଁନୁ ଶୁନମା। ଜୁହାର ଆଜ୍ଞା, ଆପଣଙ୍କୁ ଆମର୍ କାର୍ଯ୍ୟକ୍ରମକୁ ସ୍ୱାଗତ ଜଣାଉଛୁ। ଆମର୍ କାର୍ଯ୍ୟକ୍ରମ ମନର୍ କଥା, ଏଥି ଆମେ ଆମର୍ ଦର୍ଶକମାନଙ୍କୁ, ଆମେ ଆପଣମାନଙ୍କର ଅତିଥି ଯେନ୍ମାନଙ୍କୁ ଆମେ ଡାକୁଛୁଁ, ତାଙ୍କର୍ ମନର୍ କଥା କିଛି ଜନା ଅଜନା କଥା ଜନାବାର୍କେ ଚେଷ୍ଟା କରସୁଁ। ତ ମୂଲ୍ କର୍ମା, ଯେନ୍ ନାଁ ଥି ଆପଣ ଆଜି ପରିଚିତ, ବିଶିଷ୍ଟ ଗୀତି କବି, ତାପରେ ଗୁଟେ ସର୍ବୋଚ୍ଚ ସମ୍ମାନ ଯଦି କହେମା ଫିଲ୍ମ ଫେୟାର ଆୱାର୍ଡ ଆପଣ ପାଇସାରିଛନ୍। ତ ସେ ଜିନିଷଟା କେଭୁ ମୂଲ୍ ହେଇଥିଲା, ଇ ଲେଖବାରଟା କେନ୍ତା କରି ମୂଲ୍ କରିଥିଲେ, କେଭୁ ମୂଲ୍ ହେଇଥିଲା? ନମସ୍କାର ସବୁ ଶ୍ରୋତା ଦର୍ଶକମାନଙ୍କୁ। ଗୀତ ଯଦି କହେମି, ଆଜ୍ଞା। ଗୀତ ଲେଖା ନାଇଁ ଯାଏ, ଲେଖି ହେଇଯାଏସି। ଗୀତଟା ଲେଖା ନାଇଁ ଯାଏ, ଲେଖି ହେଇଯାଏସି। ମୁଇଁ କେଭୁ ଲେଖଲି କାଣା କହିଲେ ତ ସଠିକ୍ କହେବାଟା ମୁସ୍କିଲ ହେ। ମାମୁଲି ଅଳ୍ପ ବହୁତ କହତେ ଇଆଡ଼ୁ ସିଆଡ଼ୁ କଲେଜରୁ ଆରମ୍ଭ ହେଇଯାଇଥିଲା। କିନ୍ତୁ ମୁଁ ସିରିୟସଲି ଲେଖା ଆରମ୍ଭ କଲି 78, 79ରୁ। ଆଜ୍ଞା। ଆଗରୁ ମୁଇଁ ଗୀତ ଗାଉଥିଲି। ଆମର ଇନେ ସମ୍ବଲପୁରରୁ ମୁଇଁ ନୂଆ ନୂଆ ଆସିଥିଲି ସୁନ୍ଦରଗଡ଼କେ। ସୁନ୍ଦରଗଡ଼ ଗଭର୍ନମେଣ୍ଟ କଲେଜରେ ଗୋଟେ ପ୍ରୋଗ୍ରାମ ଚାଲିଥିଲା। ପ୍ରଫୁଲ୍ଲ କର, ସୁଭାଷ ଦାସ, ଦେବାଶିଷ ମହାପାତ୍ର ଏମାନେ ସବୁ ଆସିଥିଲେ। ତ ଯେତେବେଳେ ମୋ ସାଙ୍ଗଟେ ଥିଲେ, ଏକୋର୍ଡିୟନ ବଜାଉଥିଲେ, ଜୋହର ଖାନ ବୋଲି, ସେ ଇଣ୍ଟ୍ରୋଡ୍ୟୁସ୍ କଲେ ମୋତେ। ଆଉ ପ୍ରଫୁଲ୍ଲ କରକେ କହିଲେ, ଏନେ ଦୁର୍ଗା ଗୀତଟେ ଗାଇବା। ସେ ସାଙ୍ଗେ ସାଙ୍ଗେ ହଁ ବୋଇଲେ। ବୋଇଲେ, ହଁ କେନ୍ତା କହିଦେଲା କି ମୁଇଁ କାଣା ଗାଇମି କାଣା ନାଇଁ। ମୁଁ କହିଲି, ପ୍ରଫୁଲ୍ଲକୁ ପଚାରିଲି ଯେ ଟିକେ ଆପଣ ଦେଖିଥିତେ କାଁ ବୋଇଲେ। ଜୋହର କହୁଛି, ମୁଁ କ'ଣ ଦେଖିବି ବୋଇଲେ। ମାନେ ଜୋହର ଖାନର ସେ ଗୋଟେ ନ୍ୟାସନାଲ୍ ଲେଭେଲର ଏକୋର୍ଡିୟନ ପ୍ଲେୟାର। ତ ଗାଇଲି, ଷ୍ଟେଜ୍‌କେ ଚଢ଼ଲି ବେଲେ ପବ୍ଲିକ୍ କିଲ୍ଲଉଥାନ୍, ଲୋକାଲ୍ ଆର୍ଟିଷ୍ଟ ନାଇଁ ବୋଲିକିରି। ସେମାନେ ମତେ ନାଇଁ ଦେଖନ୍, ମୁଇଁ ଷ୍ଟେଜ୍‌କେ ନାଇଁ ଯାଏ। ସେ ଆନାଉନ୍ସ କଲେ ତ ଜଣେ ଲୋକାଲ୍ ଆର୍ଟିଷ୍ଟ ଗାଇବେ ବୋଲି। ନାଇଁ, ଲୋକାଲ୍ ଆର୍ଟିଷ୍ଟ ନାଇଁ ବୋଲି ନାଇଁ କିଲ୍ଲାବେ। ମୁଁ ଡରଲି ବି। ପ୍ରଫୁଲ୍ଲ କର ମତେ କହିଲେ ଯେ, ମାନେ ଚୁପ୍ କରି ପାରବୁ ବୋଇଲେ ସିନା ଆର୍ଟିଷ୍ଟ ହେବ, ଯଦି ଦବି ବୋଇଲେ କେନ୍ତା ହେବା? ମୁଁ ସାହସ କରିକି ଗାଇଲି। ଆଉ ନିଶ୍ଚିତ ଭଲ ହିଁ ଗାଇଥିଲି। ଆରମ୍ଭ କଲି ଯେନ୍ତା କି ଏକଦମ ପିନ୍ ଡ୍ରପ୍ ସାଇଲେଣ୍ଟ ହେଇଗଲା ମାହୋଲ। ଯାହା ହୋ ହାଲ୍ଲା କରୁଥିଲେ, ସେମାନେ ଗୋଟେ ଅଲଗା କେନ୍ ଆର୍ଟିଷ୍ଟ ବୋଲିକିରି ଭାବୁଥିଲେ। ମତେ ତ ଚିହ୍ନି ନାଇଁ କି, କେହି ଦେଖି, ନୂଆ ନୂଆ ଆଇଥିଲି। କିନ୍ତୁ ଇନ ଯେ ଲୋକାଲ ଆଗରୁ ଯେନ୍ ମାନେ ଗୀତ ଗୁଟା ଗାଉଥିଲେ, ସେମାନଙ୍କର ଭିତରୁ ଜଣକୁ ସେମାନେ ଭାବି ଦେଇକିରି ନାଇଁ ବୋଲୁଥା। ଦେଖିଲେ ସେମାନେ ଚୁପ୍ ହେଇଗଲେ। କିନ୍ତୁ ମୁଇଁ ଯେତେବେଳେ ଗାଉଥାଏ, ମୋର୍ ଗାଇବା, ମୋର୍ ପଛଆଡ଼େ ଦେବାଶିଷ ମହାପାତ୍ର ପ୍ରଫୁଲ୍ଲ କହୁଛନ୍, ଲିରିକ୍‌ଟା ବଢ଼ିଆ ହେଇଛେ। ତ ମତେ ମୋର୍ ମୁଡ଼େ ଢୁକଲା ଯେ ସେତ୍କି ବେଲେ, ମୁଇଁ ତ ଜାନୁଛେଁ ମୋର୍ ଭଏସ୍ ଯେତ୍କି ଅଛେ, ମୁଇଁ ହେନ୍ତା ବଢ଼ିଆଟେ ସିଙ୍ଗର ନାଇଁ ହେଇପାରେ। ସେତେବେଳେ ଅକ୍ଷୟ ମହାନ୍ତି, ପ୍ରଣବ ପଟ୍ଟନାୟକ, ସୁଭାଷ ଦାସ, ଇମାନେ ସବୁ ଥାନ୍। ନାଇଁ ହେଇପାରେ। ମୋର୍ ଭଏସ୍ ସେତ୍କି ଦମ୍ ନାଇଁନ, ମୁଇଁ ଜାନୁଛେଁ। ଗାଉଥିଲି, ସଉକରେ ଗାଉଥିଲି। ଆଜ୍ଞା। କିନ୍ତୁ ଦେଖିଲି ଯେ ମୁଇଁ ହୁଏତ ମୁଇଁ ଲିରିକ୍ ଯଦି ମୁଇଁ ଲେଖ୍ମି, ଗୀତ ଲେଖ୍ମି ବେଲେ ହୁଏତ ଯେନ୍ ମାନଙ୍କର, ମାନେ ଏଛେନ୍ ଆମେ ଯେନ୍ ମାନଙ୍କୁ ଭାବୁଛୁ ବଡ଼ ବଡ଼ ଆର୍ଟିଷ୍ଟ ବୋଲିକିରି, ହୁଏତ କାଲି ସେମାନେ ମୋର୍ ଗୀତ ସେମାନେ ଗାଇବେ। ଆଜ୍ଞା। କେନ୍ସି ହିସାବରେ ମୋର୍ ଗୋଟେ କନେକ୍ସନ୍ ହେଇଯିବା। ଆଉ ମୋର୍ ଭାରି ଇଚ୍ଛା, ବହୁତ ଇଚ୍ଛା ଥାଏ ଛୋଟ ବେଲୁ, ମୁଇଁ ଆଗେ କାଣା, ଆଗେ ରେକର୍ଡିଂ ବି ନାଇଁ ହଉଥି ରେଡିଓରେ। ଡାଇରେକ୍ଟ ଅକ୍ଷୟ ମହାନ୍ତି ବସଲେ ଗୀତ ଆରମ୍ଭ ହେବା। ଏନ୍ତା ହଉଥିଲା। ରେକର୍ଡିଂ ନାଇଁ ହଉଥି, ଡାଇରେକ୍ଟ ହଉଥିଲା, ମାନେ ବ୍ରଡକାଷ୍ଟ। ଆଉ ସେଥିର୍ ରେଡିଓ ହିଁ ମେନ୍ ଜିନିଷ ତ। ଏଛେନ୍ ଏତ୍କିଟା ମାନେ ପ୍ଲାଟଫର୍ମ ଆସିଗଲାନ। ଓଃ, ମାନେ ନିଜକୁ ଏଷ୍ଟାବ୍ଲିଶ କରବାଟା ଡିଫିକଲ୍ଟ ହେ। ସ୍କୋପ୍ ମିଲବା, କିନ୍ତୁ ହେତ୍କି ନା କରବାଟା ଡିଫିକଲ୍ଟ ହେ। ସେଥିର୍ ବେଲେ ଖାଲି ରେଡିଓଟା ସେ ସାରା ଓଡ଼ିଶା ଯାଉଥିଲେ ଗୀତଟେ ଗାଇଲ କି। ଆଜ୍ଞା। ମୁଇଁ ଯେତେବେଲେ ରେଡ଼ିଓ ଗଲି, ଲୋକ୍ ଟିଭିକେ ପଲାଲେ। ହଁ, ହଁ। ମୁଇଁ ଟିଭିକେ ଗଲି ବେଲେ ଲୋକ୍ ଫିଲ୍ମ, ଓଡ଼ିଆ ଫିଲ୍ମ ବହୁତ ହେତ୍କି ଲାଗି ବସଲାନ। ମୁଇଁ ଫିଲ୍ମକେ ଆଇଲି ବେଲେ ଲୋକ୍ ସେ ଷ୍ଟାର ଟିଭିକେ, କାଁ କୋକ୍ ଷ୍ଟୁଡିଓ କେନ୍ କେନ୍ ଆଡ଼େ ପଲାଲେ, କେତେ ଦୌଡ଼ାବ? ତାପରେ ଲେଖି ବସଲି। ଫିର୍ ବି ଦେଖଲି, ମୁଇଁ ଗୀତ ଗାଇକରି ତ ନାଇଁ ହେଇପାରେ, ଲେଖା ମୋର୍ ଜରୁରୀ, ମାନେ ଗାଇବେ ଆଉ ଲୋକେ ମତେ ଚିହ୍ନବେ। ଭୁବନେଶ୍ୱର କଟକରେ ଠିଆ ହେବାର ମୋର୍ ଭାରି ଇଚ୍ଛା ଥାଏ। ଆଜ୍ଞା, ସେଇ ସ୍ୱପ୍ନଟା ଆପଣଙ୍କର ଆଜି ସଫଲ ବି ହେଇଛେ, ଯେନ୍ଟା ଆମେ କହେମା ଯେ ଇଫାଲର ଲୋକ୍ ଗୁଟେ ଯାଇକିରି ଆପଣ ଯେନ୍ତା ଆମର ଦର୍ଶକ ମାନଙ୍କୁ ବି ଆମେ ଏନେ ଜନାମା, ଶ୍ରୋତା ବନ୍ଧୁ ମାନଙ୍କୁ ବି ଜନାମା, ଯେନ୍ ମାନେ ଜାନିଛନ୍ ବି, ଆପଣଙ୍କର ଗୁଟେ ନାଁ ଅଛେ, ବିଶିଷ୍ଟ ଆପଣଙ୍କର ପରିଚୟ ଆଏ ସେଟା। ଆପଣ ଆକାଶବାଣୀ ସମ୍ବଲପୁରର ଗୁଟେ ସ୍ୱୀକୃତିପ୍ରାପ୍ତ ଗୀତିକାର ବି ଆନ୍। ତ ସେ ପରିଚୟ ନୁ ଧୀରେ ଧୀରେ କରିକିରି ଆପଣ ଯାଇକିରି ଏଛିନିକା ନ୍ୟାସନାଲ୍ ଲେଭେଲ୍ ତକ୍ ବି ପହଞ୍ଚି ଗଲେନ, ସେନୁ ଆୱାର୍ଡ ବି ଧରିକିରି ଆସଲେନ। ଆଉ ଟିକେ ଯଦି କହିଲେ ଇଣ୍ଟରନ୍ୟାସନାଲ ହେଇଗଲାନ, ଦୁବାଇ ଫୁବାଇ ଯାଇ ସାରିଲିନୁ। ଆଜ୍ଞା, ସେନୁ ବି ଦେଶ ବିଦେଶ ନୁ ଯାଇକିନି ନାଁ କମେଇକିରି ଆପଣ ଇ ଅଞ୍ଚଳ ଲାଗି ଯେନ୍ ଗର୍ବ ଗୌରବ ଆନିଛନ୍, ସେଥିର୍ଲାଗି ତ ଆପଣଙ୍କୁ ସାଧୁବାଦ ଜଣାଉଛୁ ଆମର କାର୍ଯ୍ୟକ୍ରମ ଆଡ଼ୁ। ତାରପରେ ଇ କଥାଟା ପଚରାବାର୍‌କେ ନିଶ୍ଚୟ ଚାହେମି ଯେ ଆପଣ କହେସନ୍ ଯେ ମୋର୍ ଗାଁ ସେନ ଆଏ ଯେନ ସୂର୍ଯ୍ୟଟା ବୁଡ଼ି ଯାଏସି। ହଁ, ବିଲକୁଲ, ବିଲକୁଲ। ତ ସେନର୍ ପିଲାଟେ ବାହାରିକିରି ଆଜି ଯେତେବେଲେ ଆପଣ ଦୁବାଇ ତକ୍ ପହଞ୍ଚି ଗଲେନ, ସେ ଯାତ୍ରା କଷ୍ଟ ଥିଲା? ସେ ସମୟରେ କେନ୍ତା ଆପଣଙ୍କୁ ଗୀତି କବିତା ଲେଖବାର୍ ଲାଗି ସୁଯୋଗ ମିଳିଥିଲା? ପହିଲା କେନ୍ ଲେଖିଥିଲେ? ଦେଖ, ପହଲା ତ ଯେତେବେଳେ ମୁଇଁ ରେଡ଼ିଓ ଲାଗି ତ ମୁଇଁ ଦେବାର୍ ଲାଗି ନାଇଁ ଚାହୁଁଥାଇ। ମୁଇଁ କହିଲି ପଠାମି, କାଟି କୁଟା ଦେବେ, ମତେ ବାଧବା, ମୁଇଁ ଏତେ ଧ୍ୟାନ ନାଇଁ ଦେଇ। ଶିବବ୍ରତ ଦାସ ଇନେ ପୋଷ୍ଟିଂ ଥିଲା ତାଙ୍କର, ବହୁତ ସିନିୟର ରାଇଟର, ବହୁତ ଫିଲ୍ମରେ ଲେଖିଛନ୍, ନାଁ ଶୁଣିଛ ସମସ୍ତେ। ସେ ମୋର୍ ଗୀତ ଶୁନଲେ, ମତେ ଚିହ୍ନଲେ। ହୋଟେଲରେ ବସିକି ଡିସ୍କସନ୍ କରୁଥିଲୁ ମୋର୍ ସାଙ୍ଗମାନଙ୍କର ସାଙ୍ଗେ, ସେମାନେ ଚିହ୍ନଲେ ମତେ। ଆଉ ସେ ରେଗୁଲାର, ମୁଇଁ ଅଫିସରୁ ଛୁଟି ହେଲା ବେଲକେ ମୋର୍ ଅଫିସ ସାମ୍ନାତେ ସାଇକେଲ ଧରିକି ଠିଆ ହେଇଥାନ୍ ସେ। ଆଉ ମୁଁ ଚାଲି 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 ତାଙ୍କର କ୍ୱାର୍ଟର ତକ ଯିମୁ, ସେନୁ ଚା ଫା ପିଇକିରି ମୁଇଁ ଆଇମି ଫେର୍। ଶଙ୍କରା ପୋଲିସ ରିଜର୍ଭରୁ। ସେ ମତେ କହିଲେ, ଅଲ୍ ଇଣ୍ଡିଆ ରେଡ଼ିଓକେ ଗୋଟେ ପଠେଇଦିଅ। ମୁଇଁ ନାଇଁ ପଠାଏ, କାଟି କୁଟା ଦେବେ, ମତେ ବାଧବା। ସେ କହିଲେ, ଦୁର୍ଗା ବାବୁ, ତମକୁ ଯଦି ତୁମର ଗୀତ ଯଦି ଆପ୍ରୁଭ୍ ନାଇଁ କରବେ ମାନେ, ତାହେଲେ ଏଇମାନଙ୍କୁ ଆଉ ଗୀତିକାର ନାଇଁ ପାନି ମାନେ ଏରିଆରେ। ପଠେଇଦେବ ବୋଇଲେ ମତେ। ପଠାଲି। ସେ ସାଙ୍ଗେ ମୁଇଁ ଏଥିରେ କହେବାଟା ଅସୁନ୍ଦର ବି ହେବା, କିନ୍ତୁ କହେବାର୍ ଲାଗି ଚାହୁଁଛି ଯେ ଅନ୍ୟ କେତେ ଜଣଙ୍କର ଗୀତିକାର ବି ସେନେ ପକେଇଥିଲେ। ଇଭିନ୍ ଜଣଙ୍କର 50ଟା ନେଇଥି ଯେ ମୁଇଁ ବି ସେଟା ମୋର୍ ଗୀତ ନେଇକରି ପୁରା କରାହେଇଥିଲା, ପଠାହେଇଥିଲା। କିନ୍ତୁ ତାଙ୍କର ନାଁ, ତାଙ୍କର ଆଡ୍ରେସ୍ ଦେଖିକିରି ହେଇଥିବା କି କାଣା ହେଇଥିବା, ସେ ଆପ୍ରୁଭ୍ ହେଇଗଲେ। ଆଉ ମୋରଟା ମତେ 200 ଟଙ୍କା ଦେଇକିରି, 200 ନା 300 ଏନ୍ତା କେତେ ଗୋଟେ ଆପ୍ରୁଭାଲଟେ ଦେଲେ। ତ ମୁଇଁ ସାଇନ୍ ନାଇଁ କଲି ସେଟା ଏଗ୍ରିମେଣ୍ଟ। ମୁଇଁ 300 ଟଙ୍କା ଦେଇକିରି ଗୀତ ଦେଇଦିଅ, ମାନେ ମୁଇଁ ଗୀତ ଦେଇ ନାଇଁ ପାରେ ଆର୍ଟିଷ୍ଟକି। ସେ ଯେନ୍ 50ଟା ଦେଲି, ସରିଗଲା। ମତେ ଇଚ୍ଛା ନାଇଁ ହେଲା, ନାଇଁ ଦେଲି। ନାଇଁ ଦେଲା ପରେ ପଛେ ଏଗେନ୍ ବହୁତ କଥା ହେଇଛେ, ସବେ ଦେଖିଛନ୍, ତାପରେ ମତେ ଫେର୍ ଆପ୍ରୁଭାଲ ଆସଲା। ନାଇଁ, ହଁ, ଫେର୍ ନୂଆ ଫର୍ମ ଆସଲା, ମୁଇଁ ସାଇନ୍ କଲି। ତ ରେଡ଼ିଓରେ ତ ବହୁତ ଗୀତ ବାଜିଲା ମୋର୍, ରେଡ଼ିଓରେ, ଦୂରଦର୍ଶନ ବାଜିଲା। କିନ୍ତୁ ଫିଲ୍ମ ତ ସେଗୁଡ଼ା ହଉଛେ ନା ଭୁବନେଶ୍ୱର କଟକରେ, ଆମର ଇଆଡ଼େ କିଏ କରୁଛେ? ତାପରେ ମତେ ଜଣେ ଶୁନବା ହେଲେ ତ ମୁଇଁ କିଛି କରିମି, ମତେ ନାଇଁ ଶୁନଲେ ମୁଇଁ କାଁ କରମି? ନାଇଁ କେଁ? ତାହେଲେ ନାଇଁ ପହଞ୍ଚି ପାରୁଥାଇ। ପବିତ୍ର ବନ୍ଧନ ଫିଲ୍ମ ଏନେ ଆପଣଙ୍କର ଫାର୍ଷ୍ଟ ପିକ୍ଚର? ଫାର୍ଷ୍ଟ ଫିଲ୍ମଟା, ପ୍ରଦୀପ ଭୁଲ। ତାଙ୍କର ଫିଲ୍ମରେ ରବି କିନାକି ଡିରେକ୍ଟର ଡାକିଲେ ମତେ କଟକ। ସେ ମାନେ ସେ ଆଉ ଆମର ଦିଲୀପ ପାଣି ଏଡିଟର ଜଣେ, ମୋର୍ କାଣା ଗୋଟେ ପଦଟେ କହିଲେ ବୋଇଲେ ତାଙ୍କୁ ପସନ୍ଦ ଲାଗିଗଲା। କହିଲେ, କିଏ ଲୋକଟା? ସୁନ୍ଦରଗଡ଼। ବୋଲେ, ଡାକ। ମୁଁ ଗଲି। ସେନି ମତେ କୁହାହେଲା ଯେ ଭାରି କଡ଼ା ଲୋକ। ସେ ନିଜେ ରବି କିନାକି କହିଲେ, ଦେଖନ୍ତୁ, ଆପଣ ଲେଖନ୍ତୁ, ମତେ କିନ୍ତୁ ମୁଁ ଟିକେ ଭାରି ଚୁଜି, ମତେ ପସନ୍ଦ ନହେଲେ ମୁଁ ରଖିପାରିବି ନାହିଁ, କିନ୍ତୁ ଆପଣ ଲେଖନ୍ତୁ ଦେଖିବା। ମୁଁ କହିଲି, ଘାଏ ଶୁନୁ ତ ଆଜ୍ଞା, ଘାଏ ଶୁନ୍ ମୁଇଁ କାଣା ଲେଖୁଛେ, ନାଇଁ କି? ମୋର କନଫିଡେନ୍ସ ଥାଏ, ଜଣେ ଶୁନବା ଯଦି ମତେ କାଟି ନାଇଁ ପାରେ, ଇ ଭରସା ମୋର ଥିଲା। କିନ୍ତୁ ଶୁନାମି କେନ୍ତା? ତ ସେ ଶୁନଲେ, ଲେଖଲି। ଅମରେନ୍ଦ୍ର ମହାନ୍ତିଙ୍କର ମ୍ୟୁଜିକ୍, ଆଉ ସେ ସୁର୍ କହୁଥିଲେ, ମୁଇଁ ସାଙ୍ଗେ ସାଙ୍ଗେ ଲେଖଲି ତ ଏତେ ଫାଷ୍ଟ ରାଇଟିଂ ବୋଇଲେ, ଫାଷ୍ଟ ରାଇଟିଂ ନୁହେଁ, ଯେନ୍ ସବଜେକ୍ଟ ଉପରେ ଲେଖୁଛେ ଏଇଟା ମୋର୍ ମୁଣ୍ଡେ ସବୁବେଲେ ଆଗରୁ ଥିଲା। ଆଜ୍ଞା। ଖାଲି ଟ୍ୟୁନ୍ କରି ମୁଇଁ ସାଙ୍ଗେ ସାଙ୍ଗେ ଟ୍ରାକ୍ରେ ବନେଇଦେଲି। ଯେହେତୁ ଗୀତ ଗାଉଥିଲି, ସେ ସୁରଟା ମତେ, ମ୍ୟୁଜିକ୍ ସେନ୍ସଟା ମତେ ସପୋର୍ଟ ଦେଲା। ତାପରେ ସେ ଗୁଟେ ଜାଗାରେ ମତେ ଆଉ ଗୁଟେ ଗୀତ ବି ଲେଖି ବୋଇଲେ। ତ ସେଇନୁ ଆପଣଙ୍କର ମାନେ ସିନେମା କ୍ୟାରିୟରଟା ଆରମ୍ଭ ହେଇଛି। ତ ସେ ଗୁଟେ ଗୀତ, କିନ୍ତୁ ମୋର ଗୁଟେ ଗୀତ ରହିଲା। କାଇଁ ମତେ ଯେନ୍ ସେକେଣ୍ଡ ଗୀତ କହିଲେ ଯେ, ସେତେବେଳେ ନିଜାମ ଥିଲେ, ନିଜାମ ଭାଇଙ୍କ ସାଙ୍ଗେ ମୋର ଗୋଟେ କମିଟମେଣ୍ଟ ଅଛି, ତାଙ୍କୁ ଗୋଟେ ଲେଖବାର୍ ଲାଗି ଦେବି, ଆପଣ ଗୁଟେ ଗୀତ ଛାଡ଼ି ଦିଅନ୍ତୁ। ମୁଁ କାଇଁ ଲେଖିଲେ? ବୋଇଲେ, ନାଇଁ, ଆପଣ ଲେଖା ମତେ ଭଲ ଲାଗିଲା, ମୁଁ ସେଇଟା ତାଙ୍କୁ ଦେଖାବି। ଖୁସିର କଥା, ନିଜାମ ମାନେ ଗୋଟେ ସିନିୟର ଲୋକ ଆମର। ତ ସେ ନେଲେ ଆଉ ତାଙ୍କୁ ସେଇଟା ଦେଇଥିଲେ। ଆଉ ଗୋଟେ ଗୀତ ମୋର ରହିଲା, ଆଉ ଗୋଟେ ଗୀତ ସେଇଟା ଯେନ୍ଟା ହେଇଛି 4 ଲାଇନ୍ ମୋର ମନେ ଅଛି। ଘଟଣା କାଣା ହେଇଛେ, ସେ ପବିତ୍ର ବନ୍ଧନରେ ହିରୋଇନ ରଚନା ବାନାର୍ଜୀ, ତ ସେ କାଣା ଗୋଟେ ରୋଗ ହେଇକରି ସେ ଏକ୍ସପାୟାର୍ଡ କରିଯିବେ। ତ ମିହିର ଦାସ ହିରୋ, ତାର ଗୋଟେ ଆସିଷ୍ଟାଣ୍ଟ ଅଫିସରେ ଯିଏ କାମ କରୁଥିଲେ, ସେ ତାକେ ବିହା କରାବାର୍ ଲାଗି ସେ ତ ହଁ ନାଇଁ ବୋଲ, ତ ତାକୁ ଦୁଇ ଜଣକୁ ବଦନାମ କରିଦେଲା, ବିହା ହେବେ ଏନ୍ତା କରିକିରି ଗୋଟେ ସେ କାରବାରଟେ କରିକିରି ତ ବିହା କରିଦେଲେ। କାଇଁ ନାଇଁ ବଚନଟେ ଛୁଆଟେ ଅଛେ। ଯଦି ଭୁଲ ନୁହେଁ ବେଲେ ଗୀତଟା ସେଟା ବୋଧେ ଦେଖିନି ମୁଁ ପ୍ରେମିକା ଏତେ ଦାମିକା। ହଁ? ତ ପରେ କାଣା ହେଇଛେ, ଯେତେବେଳେ ସେ ସେକେଣ୍ଡ ହିରୋଇନଟା ଯେତେବେଳେ ଜାନସି ଯେ ଏନ୍ତା ସାକ୍ରିଫାଇସ୍ କରିଛନ୍ ବୋଲି, ଆଚ୍ଛା, ଆଚ୍ଛା। ଯାଇକି ତାକୁ ଡାକୁ, ଘରକେ ଆନମା ବୋଲିକିରି, ଯାଅ ଆନି ଆମା ବୋଲିକିରି ଯାଏସନ୍। ତ ସେତେବେଳେ ସେ ମନା କରୁଛନ୍। ସେଟା ମୁଇଁ ଲେଖିଥିଲି ଯେ, ଯାଅ ଘରକେ ଯିବା, ଆମେ ଗୁଟେ ଏକା ସାଙ୍ଗରେ ରହମା ବୋଇଲେ ସେତେବେଳେ ସେ କହୁଛନ୍, ଛୁଆଟା ତ ଅଛେ, ଆଉ ଇଆଡ଼େ ମରବା ଇଏ ଜାନୁଛନ୍, ତ ସେଆଡ଼େ ମୁଇଁ ଲେଖିଥିଲି, ଅନ୍ଧାର ଘେରା ମୋ ଘରକୁ ତୁ ଲୋ ମମତାର ଦୀପ ଜାଳି, ସଜାଇବୁ ବୋଲି ତୋ ମଥାରେ ମୋର ମଥାର ସିନ୍ଦୁର ଦେଲି। ବାଃ। ମୋ ହାତ ଶଙ୍ଖାରେ ତୋ ହାତ ବାନ୍ଧିଛି, ଖୋଲିବି କେମିତି ଆଉ? ଏଇ ଜନମରେ ନହେଲା ତ ନାଇଁ, ଆର ଜନମକୁ ଥାଉ। କିନ୍ତୁ ସେ ଗୀତଟାକେ ଦେଖାଲେ ତାଙ୍କୁ, ଆଉ ସେ ନିଜାମ ଭାଇ ଲେଖିଥିଲେ, ସେଇଟା ନାଇଁ ଲେଖି ସେ। ସେ ଲେଖିଲେ, ଭଉଣୀ, ଭଉଣୀ, ମୋ ସୁନା ଭଉଣୀ, ମୋ ସିନ୍ଦୁର କରିବୁ ତ ମଥାର ମଣି। ଆଉ ସେ ଭାବଟାକେ ନେଇଥିଲେ, ସେ ଭାବଟାକେ ତାଙ୍କର ଷ୍ଟାଇଲରେ ଲେଖିଥିଲେ। ଯାହା ବି ହଉ, ଏଇଟା ସରିଗଲା ପରେ ଖତମ କାମ। ନେକ୍ସଟ, ସମ୍ବଲପୁରର ଗୋଟେ ଫିଲ୍ମ ପାଇଲି, ପ୍ରଫୁଲ୍ଲ ମିତ୍ରର ଉଲଗୁଲାନ। ଉଲଗୁଲାନ। ହଁ, ସମ୍ବଲପୁରୀ। ଉଲଗୁଲାନରେ ଦୀପକ ପଣ୍ଡା ଲେଖିଥିଲେ। ଆଉ ସେ ପ୍ରଫୁଲ୍ଲ ମିତ୍ରଙ୍କୁ କହିଲେ ଯେ ଆମେ ଜଣେ ଗୀତିକାରକୁ ନେବାର୍ ଲାଗି ଚାହୁଁଛୁ, ଆପଣ କାଣା କହୁଛନ୍, ତାର ଗୀତ ଟିକେ ଦେଖୁନ୍। କିଏ? ନାଇଁ, ଦୁର୍ଗା ବାବୁ। ମୋର ଲେଖା ତାଙ୍କୁ ପସନ୍ଦ ହେଇଗଲା, କେନ୍ତା କରି ସେ ଶୁନିଥିଲେ ଦୀପକ କହିଲେ। ତ ପ୍ରଫୁଲ୍ଲ ମିତ୍ର କହିଲେ ଯେ ମୁଇଁ ତାଙ୍କୁ ହିଁ ନେବି। କାହିଁ ତାଙ୍କ ସାଙ୍ଗେ ମୋର ସମ୍ପର୍କ ଆଗରୁ ଥିଲା। ରେଡ଼ିଓରେ ବି ଲେଖୁଥିଲୁ, ଆମେ ଛୁଆ ବେଳୁ ଆମେ ସାଙ୍ଗ। ତ ଉଲଗୁଲାନ ଫିଲ୍ମଟା ନାଇଁ ଚାଲଲା, ଗୀତ ଗୁଡ଼ାକ କିନ୍ତୁ ବହୁତ ସୁନ୍ଦର ହେଇଥିଲା ଉଲଗୁଲାନର। ଆଜି ଯେତେବେଲେ ଆପଣ ଫିଲ୍ମଫେୟାର ଆୱାର୍ଡଟା ପାଇଲେ। ବହୁତ ଲମ୍ବା କଥା, ମୁଇଁ କହି ଯାଉଛେ। ତାପରେ ଫେର୍ ଇନେ ତ ମୁଇଁ କାଁ ତ ଘର ଛାଡ଼ିକିରି ନାଇଁ ଯାଇ କେବେ। ଆଜି ପର୍ଯ୍ୟନ୍ତ ମୁଇଁ ଘର ଛାଡ଼ିକିରି ବାହାରେ ଷ୍ଟ୍ରଗଲ୍ ନାଇଁ କରିକି ନାଇଁ ରହି। ମୋର୍ ଚାକିରି ଛାଡ଼ିକିରି କାହିଁ ଯିମି, କାହିଁ ଭୁକେ ମରମି? ଏ ଗୁଟେ ପବିତ୍ର ବନ୍ଧନ ଲେଖଲା ପରେ ଭାବଲି ଗୁଟେ ବନ୍ଧ୍ୟା ଦୋଷ ଗଲା ମୋର୍, ଫିଲ୍ମରେ ଲେଖଲି, ସାଟିସ୍ଫାକ୍ସନ୍, ଚୁପ୍ ହେଇକି ରହିଲି, କିଛି ଇଏ ନାଇଁ ଥି। ତାପରେ ଫେର୍ ପ୍ରଫୁଲ୍ଲ ମିତ୍ର କହିଲେ ଚିନି, ଏ ଆମର ପ୍ରଦୀପ ଭୋଳ। ଚିନି ଫିଲ୍ମରେ ଆଶା ଭୋସଲେ କହିଲେ କି ପାଞ୍ଚଟା କି ଛଅଟା ଗୀତ ମୁଁ ଲେଖିଥିଲି ସେଥିରେ, ଇନର୍ ପ୍ରଡ୍ୟୁସର ବୋଲିକିରି। କଟକରୁ କେହି ତ ମତେ ନାଇଁ ନେବାର୍, କ୍ୟା ବି ଜାନବେ। ସେଠୁ ବ୍ରେକ୍ ହେଇକରି ଗଲା ଗଲା, ବହୁତ ଦିନ ପରେ ପ୍ରତୀକ୍ଷା ଫିଲ୍ମଟା ପାଇଲି। ଆଚ୍ଛା। ପ୍ରତୀକ୍ଷା ଫିଲ୍ମରେ ଲେଖିଲି, ଆଉ ସେ ପ୍ରତୀକ୍ଷାରେ ବେଷ୍ଟ ଲିରିସିଷ୍ଟ ଆୱାର୍ଡ ବି ପାଇଲି। କହରେ ଆକାଶ। କହରେ ଆକାଶ। ଗୀତଟା ଥିଲା। ସେଥିରୁ ଦୁଇ ଚାରି ଧାଡ଼ି ଯଦି ଆପଣଙ୍କର ମନେ ଅଛି ବୋଇଲେ। ହଁ, ଇଟାର ତ ସବୁନୁ ଇଣ୍ଟରେଷ୍ଟିଂ କଥା ହଉଛେ, ପହଲା ସେକେଣ୍ଡ ଗୀତ, ପହଲା ଯେନ୍ ଗୀତଟା ଲେଖିଲି, ଯେନ୍ଥିର୍ ଲାଗି ମତେ ସେମାନେ ବହୁତ ଦୁଇ ଚାରି ଜଣଙ୍କର ଲେଖେଇଥିଲେ, ପସନ୍ଦ ହେଲା, ତ ମତେ ହିଁ ମୁନ୍ ନିକେ ଅଟୋମେଟିକଲି ପହଞ୍ଚିଥିଲେ। ବାପା ଉପରେ ଲେଖବାର ଥିଲା। ଆଉ ବାପା ଶବ୍ଦ ବି ନାଇଁ ରହେ ସେଟା ବୋଲିକିରି କୁହାହେଲା ମତେ। ତାପରେ ଟ୍ୟୁନିଂ ଶୁନିକି ଲେଖା ହେବା। ଶୁନଲି ଆଉ ମୁଇଁ ଲେଖିଥିଲି ଯେ, ଭୁଲ ଯେବେ କାହାର ହୁଏ, ଲୁଚି ଲୁଚି ଜଣେ ସଜାଡ଼ି ନିଏ। ଗଛର ଫୁଲକୁ ଦୁନିଆ ଦେଖେ, ମୂଳ କଥା ପଚାରେ କିଏ? ବାପା ସିଏ। ବହୁତ ଏଇଟା ହେଲା ସୁନ୍ଦର କଥା। ଆଉ ବହୁତ ତାର୍ ଭିତରେ ତଥ୍ୟ ବି ଭରିକିରି ରହିଛେ। ହୃଦୟକେ ଇଥର ଆର ଗୀତଟା ଯେନ୍ଟା ଲେଖିଲି, କହରେ ଆକାଶ, କହିଦେ ସାଗର, କେମିତି ଚାଲିବି ମୁଁ ଏକା। ଇ ଗୀତଟା ଇଥିରେ ମୁଇଁ ବେଷ୍ଟ ଲିରିସିଷ୍ଟ ଆୱାର୍ଡ ପାଇଲି। କହରେ ଆକାଶ, କହିଦେ ସାଗର, କେମିତି ଚାଲିବି ମୁଁ ଏକା। କହରେ ଆକାଶ, କହିଦେ ସାଗର, କେମିତି ଚାଲିବି ମୁଁ ଏକା। ତାରପରେ ଆଶିଷ ପ୍ରଧାନ, ମ୍ୟୁଜିକ୍ କମ୍ପୋଜର। କେବେ ବହୁତ ଆଗରୁ ତାର ବାପା ଲାଗି ଗୁଟେ ଗୀତ ଲେଖିଥିଲେ, କଲେଜରେ ପଢୁଥିଲା ବେଲେ, ଅଜିତ ପ୍ରଧାନ ବୋଲି। ଆର୍ ସେ ତାଙ୍କର ଅଜା ହଉଛନ୍ ମିନିଷ୍ଟର ଥିଲେ ଗଙ୍ଗାଧର ପ୍ରଧାନ। ତ ଅଜିତ ତାର ପୁଅକେ କହିଲେ ଯେ ଦୁର୍ଗା ଦା, ସେମାନେ ମୁଇଁ କେନେ ଅଛେ କାଣା ନାଇଁ ଜାନିଥି, ଫେର୍ ଖୁଜଲେ ମତେ। ଜାନିଲେ ଯେ ସୁନ୍ଦରଗଡ଼ ମୁଇଁ ଅଛେ। ମୁନିକେ ଆସିଲେ ଘରକେ। ଆମେ ଲେଖିଲି। ପ୍ରତୀକ୍ଷା ସରିଗଲା ପରେ ଫେର୍ ଗ୍ୟାଙ୍ଗସ୍ ଅଫ୍ ପୁରୀ, ଅନୁପମ ପଟ୍ଟନାୟକ, ତାଙ୍କର ସେଇ ଆଶିଷ ପ୍ରଧାନ। ତାପରେ ଲେଖିଲି କର୍ମ। ମାନେ ଆମର ଗୋଟେ ଧାରା ତାପରେ ଚାଲିଲା, ଆରମ୍ଭ ହେଇଗଲା। ତାପରେ ଏଛେନ୍ ଏବେ ଏବେ ରିଲିଜ୍ ହେଇଥିଲେ ମୋର ବିନ୍ଦୁସାଗର, ମନ୍ତ୍ରମୁଗ୍ଧ ଯେନ୍ଟା ଚାଲୁଛେ। ତାପରେ ଏଛେନ୍ ଆସୁଛେ ଗୋଟେ ହୁଙ୍କାର, ଭସ୍ମାସୁର, AWM, ଏନ୍ତା ଘରେ ଅଛେ ମୁଇଁ, ମୋର 23ଟା ଫିଲ୍ମ ହେଲାନ। ବହୁତ ବଡ଼ଟେ କଥା ଯେ 23ଟା ସିନେମାରେ ଗୀତ ଲେଖବାରଟା ଜଣେ ଲିରିସିଷ୍ଟ, ସେଟା ଫେର୍ ପଶ୍ଚିମ ଓଡ଼ିଶାରୁ। ଲେଖୁଛି। ବହୁତ ବଡ଼ଟେ କଥା। ଆଉ କବିତା ଲାଗି କମ୍ପୋଜ ବି କରୁଛେ, ମ୍ୟୁଜିକ୍ ବି କମ୍ପୋଜ କରୁଛେ, ଆଲବମ୍ ମାନେ ବି ବହୁତ ବାହାରୁଛେ। ଦୁବାଇ, ମୁଇଁ ଆଉ ଗୋଟେ କଥାଟେ କହେସି ସବୁବେଲେ, କିନ୍ତୁ ସମସ୍ତେ କହେସନ୍ ଯେ ନିଜର ଢୋଲ ନିଜେ ନାଇଁ ବଜାନ୍। କିନ୍ତୁ ନାଇଁ ବଜାବ ତ ଜାନବେ କେନ୍ତି ଲୋକ? ଯେନ୍ ମାନେ ବି କହେସନ୍ ତୁଇ ଠିକ୍ ଜାନିଥା, ଯେ ସେମାନେ ବି ତାଙ୍କର ଢୋଲ ବଜେଇଛନ୍। ଭାଇ, ମୋର୍ ଜାଗା ଇଏ ନେଇଯିବା, ଏଇଟା ବୋଧେ ସେମାନଙ୍କୁ ଡରଟେ ଖାଏସି। ଆର୍ ନିଜର ଢୋଲ ନାଇଁ ବଜାରେ, ନାଇଁ ବଜାଲେ ଜାନବା କେନ୍ତି କି ଜଣେ? ସ୍ପଷ୍ଟବାଦୀ କବି, ବ୍ୟଙ୍ଗ କବି, ବ୍ୟଙ୍ଗ ମାଧ୍ୟମରେ ବହୁତ କଥା ଆପଣ ଆନିଛନ୍ ବି ସମାଜ ଲାଗି ବୋଲିକିରି। ମୁଇଁ ଯଦି ଢୋଲଟେ, ମହାତ୍ମା ଗାନ୍ଧୀର ପେଟ୍ ଭିତରେ ଛେଲଟେ ମେ ମେ କରୁଥିଲା। ସେ ଆଜ୍ଞା କହିଲେ ବେଲେ ତୁଇ ଜାନଲୁ। ନାଇଁ କହିଲେ କେନ୍ତା ଜାନବୁ? ତ ଢୋଲ ବଜେଇ ଜାନବାର ଅଛି। ତ ଆଜକାଲ ଢୋଲ ବେଲେ କାଣା? ମୁଇଁ କହୁଛି ଫେସବୁକ୍ ହେ। ତ ମୁଇଁ ଓଡ଼ିଆରେ ଲେଖିଥିଲି ଯେ ଫେସବୁକ୍ ହେ ନିଜର ଢୋଲ, ବଜାଲା ଲୋକର ତୁଲସୀ ପୋଲ। ଆଚ୍ଛା। ପୋଷ୍ଟର ଗାମ୍ଭୀର୍ଯ୍ୟ ଦେଖିକି ଜଣା ପଡ଼ିଯିବା ଯେ ଆପଣଙ୍କର ଡେପ୍ଥ କେତେ ଅଛି। ଫେସବୁକ୍ ହେ ନିଜର ଢୋଲ, ପୁରକସ୍ ବଜ। ବଜାଲା ଲୋକର ଖୁଲସି ପୋଲ। ସୁର ତାଲ ଯଦି ଠିକ୍ ଅଛେ ବେଲେ ବାଛଲ, ନାହେଲେ ଚାରି ପାଞ୍ଚ ଦିନ ଗଲ। ତ ମୋର୍ ସୁର ତାଲ ଠିକ୍ ଥିଲା ମୋର୍ ଢୋଲର ବୋଲି ଦୁବାଇ ତକ୍ ପହଞ୍ଚିଲି, ଡାକିଲେ। ଆଜ୍ଞା, ନିଶ୍ଚିତ ଭାବରେ ସେ ସୁର ତାଲଟା ବସେ ଜାନିକିରି ହିଁ ଢୋଲଟା ପିଟବାର କଥା। ବିଲକୁଲ। କିନ୍ତୁ ଆଜିକାଲି ଜେନୁଇନ୍। ହଁ, ଆଜିକାଲି ସେ ଢୋଲର ମାତ୍ରାଟା ବହୁତ, ଆମେ କହେବାର୍ କେ ଯଦି ଯିମା, ଯେନ୍ତା କବିଙ୍କର ସଂଖ୍ୟା ମାନେ ଯେନ୍ ଦ୍ରୁତ ଗତିରେ ବଢୁଛେ, କବିତାର ମାନଟା ସେ ହିସାବରେ ବଢୁଛେ କି ନାଇଁ? ଏବେ ଏବେ ଗୋଟେ ପଡକାଷ୍ଟରେ କହିଥିଲି। ଆଜ୍ଞା। ବଜାରେ ଯେନ୍ତା 12 ମାସ କୋବି, ମଚାନ୍ ଉପରେ ହେନ୍ତା ଯେତେ ତେ କବି। ଫ୍ୟାସନ୍ ଯାହାକି ଯେତେ, ହେଲେ ମୁହଁ ଖୁଲିଦେଲେ ଜଣା ପଡ଼୍ସି କାହାର ଓଜନ କେତେ। ଯେନ୍ତା କହୁଛେ ଯେ ବହୁତ କବି ହେଇଗଲେନ ଅମକା। କିନ୍ତୁ ସେ ବହୁତ କବି ନିକେ ନେଇ ଯାଇକରି ମୋର୍ ନିକେ କାଁ କରି ହେଲା? ମୁଇଁ ସବୁବେଲେ କହେସି, ଗୁଟେ ଯୁଡ଼େ ଲେଖ, କିନ୍ତୁ ସେ ଗୀତର ଦମ୍ ଥାଉ। ଆଉ ଖାଲି ଇଆଡ଼ୁ ସିଆଡ଼ୁ, ଇଆଡ଼ୁ ସିଆଡ଼ୁ ଖାଲି ନମ୍ବର ବଢ଼ାଲେ ତ ବେକାର ହେ ନା। କବିତା ଆଉ ଗୀତି କବିତା, ଏ ଦୁଇଟାର ଭିତରେ ବହୁତ ଫରକ ଅଛି, ବହୁତ ଫରକ ଅଛି। କବିତାରେ କିଛି ନିୟମ ନାଇନ। ଚାର୍ ପାଲ୍ ଲେଖିଲେ ବି ଚଲବା ମନ ଇଚ୍ଛା। କିନ୍ତୁ ଗୀତିକାର ଗୁଟେ ଗୀତ ଲେଖିଲା ବେଲେ ଆଜକାଲ ତ ଆହୁରି କଡ଼ା ହେଇଯାଉଛି ଯେ ସୁର୍ ଉପରେ ଲେଖୁଛୁ, ସୁର୍ ଶୁଣୁଛୁ, ସେ ସୁର୍ ଯେନ୍ତା କରିଛନ୍ କମ୍ପୋଜର, ସେ ହିସାବରେ ଲେଖୁଛୁ। ଆଚ୍ଛା। ମାନେ ଆହୁରି କଷ୍ଟ, ଗୀତିକାର ବେଶୀ ପରିଶ୍ରମ କରୁଛି ଏଛେନ୍। ହେଲା। କିନ୍ତୁ ଗୀତିକାର ପଛଆଡ଼େ ରହିଯାଏସନ୍, ତାଙ୍କର ମାନେ ଚର୍ଚ୍ଚାଟା କମ୍ ହେସି। ହଁ। ତ ଯେ ଗୀତ ଯେନ୍ ତିନ୍ ପଦ୍ ମ୍ୟାକ୍ସିମମ୍। ଆଜକାଲ ତ ଗୁଟେ ମୁଖଡ଼ା, ଗୁଟେ ଅନ୍ତରା, ଦୁଇ ପଦ୍ ମିଶା ଦଉଛନ୍। କିନ୍ତୁ ପୁରା ଷ୍ଟୋରିଟା ଯଦି କମ୍ପ୍ଲିଟ୍ ସେ ଦୁଇ ପଦ୍ ହଉ, ତିନ୍ ପଦ୍ ହଉ, ସେତ୍କି ଭିତରେ ତତେ ଅଲ୍ ଇଣ୍ଡିଆ ରେଡ଼ିଓରେ ମ୍ୟାକ୍ସିମମ୍ ଆମେ ତିନ୍ ପଦ୍ ଲେଖୁଛୁ। ତ ସେ ତିନ୍ ପଦ୍ ଭିତରେ ଆମର୍ ଷ୍ଟୋରିଟା କମ୍ପ୍ଲିଟ୍ ହେଇଯିବାର କଥା। ବାକି ନାଇଁ ରହବାର୍ ଲାଗି ସବୁ କଥାଟା ସେତ୍କି ଭିତରେ ହିଁ କହବାର୍ ଅଛି। ୱେରାଜ୍ କବିତା ଲାଗି ମନା ନାଇଁ ନ। ଯେତ୍କି ଯେତେ ଲେଖଲେ ବି ଚଲବା। ମାନେ କବିତାର ଲେନ୍ଥଟା ଗୀତି କବିତାଠୁ ଅଧିକା ବି ହେଇପାରେ? ହେଇପାରେ ନି, ନିଶ୍ଚିତ ଭାବେ ହେସି। ଆଜ୍ଞା। ଗୀତି କବିତାଟା ସବୁବେଲେ ଟିକେ କମ୍ ଇଏରେ ହେସି। ତାପରେ ମୁଇଁ ତ କବିତା ବି ଲେଖୁଛେଁ, ଗୀତ ବି ଲେଖୁଛେଁ, ଆଉ ମୁଇଁ ଭାବସି କବିତା ଯେନ୍ମାନେ ଲେଖୁଛନ୍ ଆଉ ଦୁଇ ଷ୍ଟେପ୍ ଆଗକେ ଯଦି ଯିବେ, ଛନ୍ଦବଦ୍ଧ ହେଇପାରବେ, ସୁରକେ ସୁର ମାନେ, ତାଳ ଲୟ ରହିବା। ସବୁ ଜିନିଷ ଯଦି ହେଇପାରବା ବୋଇଲେ ସେମାନେ ଗୀତ ଲେଖିପାରବେ। ତ କବିତାନୁ ମୁଇଁ ତ ନିଶ୍ଚିତ ଭାବେ ଗୋଟେ ଗୀତିକାରକେ ବେଶୀ ସମ୍ମାନ ଦେସି ମୁଇଁ। ନିହାତି ଭାବେ ପରିଶ୍ରମଟା ଗୀତି କବିତା ଲେଖୁଥିବା ଆଉ କବିତା ଲେଖୁଥିବାର ବ୍ୟକ୍ତି ବିଶେଷ ହିସାବରେ ଆପଣଙ୍କର ଯେନ୍ ଅଭିଜ୍ଞତା ଅଛି, ଦୀର୍ଘ 47 ବର୍ଷ ପାଖାପାଖି ଆପଣ ଯେନ୍ ସମୟ 50 କହିଲେ। ବର୍ଷ ହେଲା ପାପଡ଼ ବେଲିଲି। ଆଜ୍ଞା। ତ ସେ 50 ବର୍ଷର ଯେନ୍ ସୁଦୀର୍ଘ ଯାତ୍ରା ଆପଣ କରି ସାରିଲେନ, ବର୍ତ୍ତମାନ ଯେନ୍ ମାନେ ନୂଆ ପିଢ଼ି ବାହାରୁଛନ୍, ଲେଖୁଛନ୍, ସେମାନଙ୍କୁ ଆପଣ କାଣା ସଜେସନ ଦେବାର୍କେ ଚାହିଁବେ? ହଁ, ମାନେ ସବୁବେଲେ ମାନେ ଗୋଟେ ଲାଇନ୍ଟେ କହିବି ଯେ ନିଜ ଛୁଆଙ୍କ ମୁତ ନିଜକୁ ଅମୃତ। କିନ୍ତୁ ଅଲଗା ଲୋକକୁ ଭଲ ଲାଗ୍ବା କାଁ ସେଟା? ଆଜ୍ଞା। ନିଶ୍ଚୟ ଗନ୍ଧବା। ତ ଆମେ ଯାହା ଲେଖିଦେଲେ ଲୋକ ପସନ୍ଦ କରିବେ, ହେନ୍ତା ମାନେ ନାଇଁ ନ। ଆମକୁ ଭଲ ଲାଗିଲେ ହେଇଗଲା ନୁହେଁ, ଲୋକକୁ ଭଲ ଲାଗ୍ବାର କଥା। ହଁ, ଆଉ ଗୋଟେ କଥା, ଆଜକାଲ ଦୁନିଆ ଯାହା ହେଲାନ, ହେନେ ବେଶୀ ଜ୍ଞାନ ଦେବାର ନାଇଁ ନ, ଲୋକର କାନ୍‌କେ ଧ୍ୟାନ ଦେବାର ଅଛି। ବୁଝିପାରିଲେ ନା? ବେଶୀ ଜ୍ଞାନ ବାଣ୍ଟିଲେ ବି କାମ କି ନୁହେଁ। ମାନେ ନିହାତି ଭାବେ ଶୁଣୁଥିବା ଲୋକଙ୍କର ଯଦି ଆଦୃତି ଆସୁଛି। ବୋଧଗମ୍ୟ ହେବାର କଥା, ଲୋକ ବୁଝି ପାରବାର କଥା। ଆଉ ଯଦି ଡିକ୍ସନାରୀ ଖୋଜବାକେ ପଡ଼ଲା ସେ ଗୀତ ଲେଖିବ, ସେଟା ବି କାମ ନାଇଁ ଦିଏ। ଗୀତ ଶୁନୁନ୍ ଶୁନୁନ୍ ଗୀତଟାକେ ଲୋକ ବୁଝିଯିବାର କଥା, ତାର ଭାବଟାକେ ବୁଝିଯିବାର କଥା ତୁରନ୍ତ। ବେଲେ ସେ ଗୀତଟା ଚଲବା। ଆଉ ନିଶ୍ଚିତ ଭାବେ ସୁରଟା ବି ଟିକେ ଦରବାର କଥା ସେତିକି। କାହିଁକି ଗୀତଟା, ମୁଇଁ ତ ସୁରକେ ବେଶୀ ପ୍ରାଧାନ୍ୟ ଦେସି ଗୀତର ଲାଗି। ଆଜ୍ଞା। ଭାଷା ତ ଜରୁର ହେ। ଆଉ ଯଦି ସୁର ଠିକ୍ ଅଛି, ଆଉ ତାର ଯଦି ଗୀତ ଯଦି ଭଲ୍ ତାର ଉପରେ ଲେଖି ଦିଆଯାଇ ପାରଲା। ଆଗ କାଣା ହଉଥିଲା, ଆମେ ଗୀତ ଲେଖୁଥିଲୁ, ପଛେ ସୁର କରାହଉଥିଲା। ଅନ୍ୟ ଜଣେ ସ୍ୱର କରୁଥିଲେ। କିନ୍ତୁ ଏଛେନ୍ ସୁର ଆଗରୁ କରି ଦିଆହଉଛି। ଆଚ୍ଛା। ତ ଯଦି ଭାଷାଟା, ଭାବଟା ପରଫେକ୍ଟ ଟିକେ ଓଜନଦାର ହେଲା, ବେଲେ ସେନେ ଟିକେ କମ୍ ବେଶୀ ଥିଲେ ବି ଏଇଟା ମେକଅପ୍ କରିଦେବା। ମାନେ ଦୁଇଟା ମାନେ ସମାନ୍ତରାଳ ଇଏରେ। ଇନ ଗୁଟେ କଥା କହେବାର୍କେ ଚାହିଁମି, ଆପଣ କହେଲା ଭିତରେ ମୋର୍ ମନେ ପଡୁଛେ, ପ୍ରେରଣାଟା ଆପଣଙ୍କର କିଏ ବୋଲି ଆମେ ଧର୍ମା, ଯେହେତୁ ଆପଣ କହିଥିଲେ, ଗୁଟେ ଇଏରେ ମୁଇଁ ଦେଖିଥିଲି ଯେ ସେନ କବିତା ଲେଖବାର୍କେ ନେଇକିରି ଗୀତ ଗାଉଥିଲି ଯାହାକୁ ପାଇ ମୁଁ, ଆଜି ଲେଖୁଛି ହଜେଇ ଦେଇ, ପରିଚୟ ତାର ମୋ ଛାତିରେ ହଜୁ, ଦୁନିଆ ଜାଣିବ କାହିଁ। ସେ ପ୍ରେରଣାଟା ଆମେ କାହାକେ ବୋଲି ଭାବମା? ମୁଇଁ ଗୁଟେ ଜିନିଷ୍ ଲାଇନ୍ରେ କହୁଛେ ଯେ ସବୁ ଭାଷା ସାହିତ୍ୟ ପଢ଼, ସବୁ ଭାଷା ସାହିତ୍ୟ। ସାହିତ୍ୟ ପଢ଼, ଗୀତ ଶୁଣ, ପଢ଼, ହେଲେ ନିଜର ମନୁ ଦୁଇ ଧାଡ଼ି ଲେଖ। ଦୂରର ଝାର୍‌କେ ନିଘା ରଖ, ହେଲେ ପାସର ଦୁବଲଟାନୁ ବି ଶିଖ। କେନ୍ସିନୁ ବି, ଛୁଆଟେ ହେଇଥାଉ, ବୁଢ଼ାଟେ ହେଇଥାଉ, ମାନେ ମୂର୍ଖଟେ ହେଇଥାଉ, ଜ୍ଞାନୀଟେ ହେଇଥାଉ, ସମସ୍ତ ଯେନ୍ କାହାରି କଥାନୁ କିଛି ନା କିଛି ଗୁଟେ ଭଲ୍ ଜିନିଷଟେ ମିଲିଯିବା। ତ ସେଟାକେ ଯଦି ତୁମେ ନେଇ ପାରଲ, ହେତାରନୁ ବଡ଼ ଜିନିଷ୍ ଆଉ କିଛି ନାଇଁନ। ଆଜ୍ଞା, ନିହାତି ଆମେ ତ କଥା ବହୁତ ଲାଗଲାନ, କିନ୍ତୁ ଆପଣଙ୍କର ସେ କବିତା, ତାର ଶୀର୍ଷକଟା ଆପଣ କହିବେ ନିଜେ, ଆଶା କରମି। କେଉଟେନ୍ ବୁଢ଼ୀ, ଆପଣଙ୍କର ଗାଁରୁ କେନ୍ତା କରି ଏଛିନି ଓହୋ, ମୋର୍ ଗାଁ ସହର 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 ଲାଗୁଛେ। ସେଟା ବହୁତ ମାନେ ଚର୍ଚ୍ଚିତ ମୋର୍ ପହଲା କବିତା, ସେ ରେକର୍ଡ ବାଜି ବାଜି କରି ଯାହା ଘୁରି ନାଇଁ ହେବାର୍। ଚର୍ଚ୍ଚିତ କବିତା ଯେତେବେଲେ ଶୁଣୁଥିଲେ ବି ଏଛିନି ତକ୍ ବି ସେଟା ଇଏ ଲାଗୁଛେ, ସେଠୁ ଦୁଇ ଧାଡ଼ି ଆମେ ଶୁନବାର୍କେ ଚାହେମୁ। କାଁ ହେଲା ଯେ ମୋର୍ ଗାଁନେ ଏଭେ ଘଡ଼ି ଘଡ଼ି ରଙ୍ଗ ବଦଲୁଛେ, ଆଜକାଲ ସହର ସହର ଲାଗୁଛେ। ହେ ତଲିପଡ଼ାର କେଉଟେନ୍ ବୁଢ଼ୀ ଛାଡ଼ି ନେଲାନ ଘନା ହାଡ଼ି। ସୁରୁ ବହ ସାଙ୍ଗେ, ଜୁଆନ ବହ ସାଙ୍ଗେ ଗାଁ ଖୁଲିନ ଏଭେ ଚାଉମିନ ଠେଲା ଦେଇଛେ, ଆମର୍ ଗାଁ ସହର ସହର ଲାଗୁଛେ। ବାମନ ଘରର ବଡ଼ଖା ବୁଇ ବାଟ ଚାଲୁଥିଲା ଉଣ୍ଡା ଦେଇ। ଇବା 12 ହାତି ଶାଢ଼ୀ କାହିଁ ଗଲା, ତାର ମେକ୍ସି ପିନ୍ଧି ବୁଲଲାନ। ଆର୍ ସେ ଢୋଲିଆ ଖସାଟା ଓଜନ ହେଲା ବବ୍ କଟ୍ ରଖଲାନ। ଭାଗବତ ଛାଡ଼ି ମୋର୍ ଫୁଫଲି ଆଇ ଏବେ ଟିଭି ରିମୋଟ ଧରିଛେ, ଆମର୍ ଗାଁ ସହର ସହର ଲାଗୁଛେ। ଇଟା ସବୁନୁ ଇମ୍ପୋର୍ଟାଣ୍ଟ ଲାଇନ୍ଟେ କହି ଦଉଛେ, ଏଇଟା ବହୁତ ପୁରୁଣା କବିତା, ବହୁତ କେତେ କହେମା। ଯେ ପିପଲ ଗଛର ଭୂତ୍ ଆଉ ଖଜୁର ତଲର ଟଣେଇ, ଡୁମରି ତଲର ବାଘ ଭାଲୁ ସାଙ୍ଗେ କେଭୁ ଗଲେନ ପଲେଇ। ଏବେ ତ ମାଲ ମାଲ ଖାଲି ମୁନୁଷ୍ ସିନେ, ମତେ ବଡ଼ା ଡର ଲାଗୁଛେ। ଭାବର ବନ୍ଧନ ସେନ ସୁଖର ଫୁଲ ଘୁଚି ଘୁଚି ଯାଉଛି, ଆମର ଗାଁ ସହର ସହର ଲାଗୁଛି। ନିଶ୍ଚିତ ଭାବରେ ଗୁଟେ ସମାଜରୁ ହଜି ହଜି ଯାଉଥିବା ମଣିଷ ପଣିଆ, ସ୍ନେହ ମମତାର ବନ୍ଧନଟା ଯେତେବେଲେ ହୃଦବୋଧ ହଉଛେ, କବିଙ୍କର କଲମରେ ସେଇ ଜିନିଷ ଉତରିବାଟା ସୁନିଶ୍ଚିତ କଥା। ଦେଖ, ମୁଇଁ ଆଉ ଗୋଟେ ଜାଗାରେ କହୁଥିଲି ଯେ ଆଗେ ଯେନ୍ ଲେଖୁଥିଲେ, ତାଲପତର ଥି ଲେଖୁଥିଲେ, ମାନେ ଟିକେ କାଣା ଯଦି ଭୁଲ ଭାଲ ହେଲା ବେଲେ ଗୋଟେ ପତର ଗଲା, ଭାରି ପରିଶ୍ରମ, ବହୁତ ଭାବି ଚିନ୍ତିକି ଲେଖୁଥିଲେ। ତାପରେ ସେ ଗୁଲି ଗୁଲି କରି ଲେଖଲେ, ସେତିକି ପରିଶ୍ରମ, ଟାଇମ୍ ଲାଗୁଥିଲା, ନଷ୍ଟ କରବାର୍ ଲାଗି ନାଇଁ ଚାହୁଁଥି କି। ୟୁଜ୍ ଆଣ୍ଡ ଥ୍ରୋ କଲମ ଆଇଲା କି ସେ କବିତା ବି ୟୁଜ୍ ଆଣ୍ଡ ଥ୍ରୋ ହେଇଗଲା। କେହି ଆଉ ସେତ୍କି ସିରିୟସଲି ଚିନ୍ତା ନାଇଁ କରବାର୍ ତାର୍ ଉପରେ। ତ ଆମେ ପହଲା ତ ନିଜକୁ ଭଲ୍ ଲାଗବାର୍ କଥା, ଯାହା ଲେଖୁଛୁ। ଆଉ ମତେ ବହୁତ ଲୋକ୍ ବିରକ୍ତ ବି ହେଇଛନ୍, ଏହା ବଡ଼ା ବୋର୍ କରସନ୍। ମୁଇଁ ଲେଖ୍ମି କାଣା ଗୋଟେ ହେଲେ ସୁନାମି କାହାକେ ମୋର୍ ସାଙ୍ଗମାନଙ୍କୁ, ଆଉ ବହୁତ ଲୋକ୍ ବିରକ୍ତ ବି ହନ୍, ଏହା ବଡ଼ା ବୋର୍ କରସି, ଯେତେବେଲେ କବିତା ଲେଖ୍ବା ସୁନାବା ବୋଲିକିରି। କିନ୍ତୁ ହେ ବିରକ୍ତ ହଉନ୍ ପାଇଲକେ ମୁଇଁ ଛାଡ଼େନି, ସୁନାମି। ଆଜ୍ଞା, ସେମାନଙ୍କର ମତାମତରୁ ହିଁ ଜଣା ପଡ଼ବା। ତାର୍ ପରେ ଯାଇକରି ମୁଇଁ ମାର୍କେଟକେ ଛାଡ଼ସି। ଆଉ ଆଜକାଲ କାଣା ଦୂର ଦୂର ଡାଇରେକ୍ଟ ଫେସବୁକରେ ଟାଇପ୍ କରୁଛନ୍, ଛାଡୁଛନ୍ ନା। ତ ଏଟା କେତେ ଗୁଟେ କବି ବା ଗୁଟେ ମାନେ ଗୀତିକାରର ଯଦି ଗୁଟେ ଲାଇନଟେ ଯଦି ଜଣଙ୍କର ମନେ ନାଇଁ ରହେଲା ଶ୍ରୋତାର, ବେକାର ହେନି। ନିଶ୍ଚିତ ଭାବରେ ଆମେ ତ ସେ ଜିନିଷ ହୃଦୟଙ୍ଗମ କରିଛୁ ଆଉ ଆପଣଙ୍କର ଲେଖାର ସେ ଗାମ୍ଭୀର୍ଯ୍ୟ ବି ଆମେ ଜାଣିପାରିଛୁ। ତ ଏହେଦେ ଆପଣଙ୍କରନୁ ସେ ଜିନିଷ ଜାନବାର୍କେ ଚାହେମୁ ଯେ ପଦ୍ମଶ୍ରୀ ହଲଧର ନାଗ ଯେତେବେଲେ ଆପଣଙ୍କର କଥା କହେସନ୍, ଦୁର୍ଗା ପଣା ଗୁଟେ ପଜାଲା କଣା ବୋଲିକିରି, ସେ ଜିନିଷଟା ଆପଣଙ୍କୁ ମୋର ସେ ଛେଲ୍ କବିତାଟା। ଛେଲ୍ କବିତା ସେ ପଢ଼ସନ୍ ପ୍ରାୟ ଜାଗାତି। ତ ସେ ଛେଲ୍ କବିତାରୁ କିଛି ଶୁନମା ଆଉ ଛେଲ୍ କବିତା ଶୁନ ତ, ମତେ, ମୁଇଁ ଆଉ ସେ କବିତା ନାଇଁ କହେବାର୍ କେ। ଆଚ୍ଛା। ସେ କହୁନ୍, ଲୋକେ ମତେ ଏତ୍କି ଦି ଜାନୁନ୍, ମୁଇଁ ଏତ୍କି ଦି ଖୁସ୍ ହେ। ନିଶ୍ଚିତ ଭାବରେ ଯେ ଯେତେବେଲେ ପଦ୍ମଶ୍ରୀ ଜଣେ ଆପଣଙ୍କର କବିତାକେ ପଢୁଛନ୍। ମତେ ଖୁସି, ପହଲା ଟିକେ ଖଟକା ଲାଗିଥିଲା, ପଛେ ଦେଖିଲି, ଆରେ, ଇ ବାହାନାରେ ଲୋକ୍ ତ ମତେ ଜାନୁଛନ୍, ଚିହ୍ନୁଛନ୍। ମୁଇଁ ସେ ଖୁସ୍ ହେ। ନା, ମୁଇଁ ଅନୁରୋଧ ଏଥିଲାଗି କରିଥିଲି ଯେ ସେ ଯେନ୍ ମାନେ ନାଇଁ ଶୁଣିଥିବେ ସେ କବିତା, ସେ କବିତାର ଯେନ୍ ଗୁଟେ ମାର୍ମିକତାଟା ଅଛି। ନାଇଁ, ମୁଇଁ ମୋର୍ କବିତାଟା ସେ ଲାଷ୍ଟଟା ଯେନ୍ ଅଛେ। ମୋର୍ ଅରିଜିନାଲ କବିତାଟା ଅଲଗା, ମାନେ ମୋର୍ ଷ୍ଟାଇଲଟା ଅଲଗା ଥିଲା। ଆଜ୍ଞା। ସେଇଟାକେ ନେଇକି ସେ ତାଙ୍କର ଭାବତେ ଲେଖିଛନ୍। ତ ମୁଇଁ ଯେନ୍ଟା ଅରିଜିନାଲ ଲେଖିଥିଲି ବରଂ ସେଟା କହି ଦଉଛେ, ଯେନ୍ଟା କି ଲୋକ୍ ଜାନବେ। ଆଜ୍ଞା, ନିହାତି ଭାବେ। ସେ ଲେଖିଛନ୍, ଦୁର୍ଗା ପଣା ପଜାଲା ଖଣାର କବିତା ହଉଛେ ଛେଲ୍, ଦିନକର ଦିନେ ଛେଲ୍ ମାଇ ଛୁଆ ହଉଥିଲେ ଲାଡଗେଲ୍, ଇନୁ ଆରମ୍ଭ ହେଇଛେ। ସେ ଚପ ଚପ କରି ଘରାର ଗୁରାସ ପିଇ ଦଉଥିଲା ଛୁଆ, ଛୁଆକେ କହେଲା, "ଆଜେ ପିଇଥା ରେ ବୁଆ", ଏନ୍ତା ସମଥିଙ୍ଗ କାଣା କାଣା। ମୋର୍ ଥିଲା କାଣା ହେଇଛେ, ଲର୍ରା ଛୁଆକେ ଚୁମା ଦେଲା ବେଲେ ଛୁଆ ହେଇଗଲା ମଉନ୍। ଆରୁ ତାର୍ ମା'କେ କହେଲା, "ଥାଉ ଗୋ ମା, ମୋର୍ କଥା ପଦେ ଶୁନ୍।" ଦେଖତେ ଦେଖତେ କାର୍ତ୍ତିକ ସରଲା, କାର୍ତ୍ତିକ ମାସ ସେଟା ପୁରା। ଦେଖତେ ଦେଖତେ କାର୍ତ୍ତିକ ସରଲା, କାଲି ଛାଡ଼ଖାଇ ଆଏଲା ନ। ଆଉ ମୁଇଁ ଭାବୁଛେଁ, ଏଥର ଏଟା ବୋଧେ ତୋର୍ ପାଲି ପଡ଼ଲା ନ। ମୁଇଁ ସେଟା ଭୁଲିଗଲି ସେ କବିତାଟା ତ। ଆଜ୍ଞା। ମାନେ ଟୋଟାଲି ମୁଇଁ ଛାଡ଼ିଦେଲି ତ, ସେଟା ମୋର୍ ଖାତାରେ ନାଇଁ ନ। ମା କହେଲା, "ହେ ରେ ପୁତା, ଦମ୍ ଧରିକିରି ସହେବୁ, ମନ୍ ଭରିକା ପିଇ ଦେଇଥା, ଆର୍ କାହୁଁ ତୁଇ ପାଏବୁ। ଇ ମୁନୁଷ୍କର୍ ନାଇନ ବଉନା ବଛାରେ କାଏଁ ବଡ଼ କାଏଁ ସାନ୍, ହେଲେ ଆମର୍ ଜନମ୍ ଖେତ୍ରୀ ଜନମ୍ ବେଟା, ଖଣା ଧରା ଯିବା ଜାନ୍। କିଏ ଯାଏସି ମଶାନ୍ ପଦା, କିଏ ଯାଏସି ମୁର୍ଦାର ଗଦା, କବରସ୍ଥାନ। ହେଲେ ଆମେ ମରିଗଲେ ମନୁଷ୍ୟ ତାଙ୍କର୍ ପେଟେ ଦେସନ୍ ଠାନ୍। ଧନ୍ ଧନି ମନୁଷ୍ ଜାତ୍ ଦେଖ ତ କେଡ଼େ ମହାନ୍।" ଛୁଆ କହେଲା, "ବୁଝିଛ ଗୋ ମା, ମୋର୍ ବି ସମୟ ଆଏଲାନ। ଇ ମକ୍ସିର୍ ଗଲେ ତ ପୁଷ୍ପୁନି ଅଛେ, ଉପରେ ଭିଟ୍ ଘାଟ୍ ପଡ଼ବାନ" ବଏଲା। ଏନ୍ତା ବହୁତ କାଣା କାଣା ଥିଲା, ଆଉ ମନେ ନାଇନ ସେଟା। ପହେଲା ତ ସୁର୍ ରଖ୍ବୁ, କେତେ ମନେ ରଖ୍ବୁ? ଆଜ୍ଞା, ନିହାତି ସେ ଛେଲ୍ କବିତାର ପଛାଡ଼େ ଯେନ୍ ଗୁଟେ ମାର୍ମିକତାଟା ଥିଲା, ବ୍ୟଙ୍ଗ ମାଧ୍ୟମ ଥି ଆପଣ ଯେନ୍ ଆନିଥିଲେ, ବ୍ୟଙ୍ଗ ସାହିତ୍ୟର ଦିଗଟାକେ ଆମେ ଟିକେ ଏଛିନି ଆଲୋଚନା କରିଦେମା, ଯେହେତୁ ଆମର କାର୍ଯ୍ୟକ୍ରମ ବି ସାରବାର ସମୟ ହେଲାନ। ବ୍ୟଙ୍ଗ ସାହିତ୍ୟ ଆଉ ଗୀତି କବିତା ଦିଗକେ ଆପଣ ଯେତେବେଲେ ଗତି କଲେ, କାଣା ଗୁଟେ ଆପଣଙ୍କୁ ପ୍ରେରଣା ଦେଇଥିବା, ସମାଜର ଚାଲିଚଲନ ହଉ କି କେନ୍ସି ଜିନିଷ? ମାନେ ବହୁତ ଜିନିଷ୍ ଦେଖ୍ସି ଯେନ୍ଟା କି ଭଲ୍ ନାଇଁ ଲାଗେ। ଆଜ୍ଞା। ଆଉ କହି ବି ନାଇଁ ହୁଏ। ତାକେ ଲେଖବାର୍ ଲାଗି। ରାଗ ସିଝାବାର୍ ଲାଗି ମୁଇଁ ବ୍ୟଙ୍ଗ ଲେଖବାର ଆରମ୍ଭ କଲି। ବା ଯେନ୍ଟା ମତେ ସମାଜ ଯେନ୍ଟା ମତେ ଭଲ୍ ନାଇଁ ଲାଗେ, ତାର୍ ଉପରେ ମୁଇଁ ଲେଖେ। ଆଉ ମୋର୍ ଲେଖାଥି ସେ ରାଗଟାକେ ସୁଝାଏ ମୁଇଁ। ହୁଏତ ଲେଖା ଶୁନିକରି କିଛି ସୁଧରି ଯାଇପାରେ। ସୁଧରି ଯିବ। ଆଜ୍ଞା, ସେ ବ୍ୟଙ୍ଗ କବିତା, ଗୋଟେ ବ୍ୟଙ୍ଗ କବି ହିସାବରେ ଯେନ୍ ଆପଣ ନାଁ କମେଇଛନ୍, ବ୍ୟଙ୍ଗ କବିତାର କିଛି ଯଦି ଆପଣଙ୍କର ମନେ ଅଛେ, ଆମେ ଶୁନାବାର୍କେ ଚାହେମା। ଏଇଟା ଶୁନାଲି, ମୋର୍ ଗାଁ ସହର ସହର ଲାଗୁଛେ, ଏଇଟା ସବୁ ତ ବ୍ୟଙ୍ଗ ଏଇଟା ମାନେ। ତ ଯିବାର ଆଗରୁ ଆମର୍ ଦର୍ଶକମାନଙ୍କୁ, ଆମର୍ ଶ୍ରୋତାମାନଙ୍କୁ ଆପଣଙ୍କର ଯେନ୍ଟା ସବୁନୁ ହୃଦୟସ୍ପର୍ଶୀ ବୋଲି ଆପଣ ଭାବସନ୍, ସେନ୍ତା କିଛି ଗୁଟେ କବିତା ଶୁନାବାର୍କେ ଚାହେମା, ଅନୁରୋଧ କରମୁ। ଓଡ଼ିଆ କି ସମ୍ବଲପୁରୀ? ଓଡ଼ିଆ ହଉ, ସମ୍ବଲପୁରୀ ହଉ, ଆପଣଙ୍କର ଇଚ୍ଛା। ସମ୍ବଲପୁରୀରେ ଆମେ ଶୁନବାର୍ ଲାଗି ଚାହେମା, ଯେହେତୁ ଆମର ଠିକ୍ ଅଛି, ମୋର ସମ୍ବଲପୁରୀ ଆଉ ଗୋଟେ ଚର୍ଚ୍ଚିତ କବିତାଟେ, ରୋମାଣ୍ଟିକ କବିତାଟେ କହି ଦଉଛେ। ଗୋଟେ କବିତା ମୋର ଅଛି, ଯାଇଛେ ଯେ ଯାଇଛେ। ଯାଇଛେ ଯେ ଯାଇଛେ। ତାକର୍ ଗାଁନେ ସେ ଝାରି ଦେଲେ ଧୁଇ କରି ତାର୍ ମୁକଲା ବେନି। ତାକର୍ ଗାଁନେ ସେ ଝାରି ଦେଲେ ଧୁଇ କରି ତାର୍ ମୁକଲା ବେନି, ମୋର୍ ସହରେ ବର୍ଷୁଥିଲା ଶ୍ରାବଣ ଲେଖେ ଅଛରାଟେ। ଆମ୍ବୁରେଇନେ ହଲିଗଲେ ଘାଏ ତାର୍ ପିନ୍ଧଲା ପନତ୍ କାନି, ମୋର୍ ସହରେ ନର୍ଦୁଥିଲା ବଉଲି ଦୁକାର ପସରାଟେ। ତାର୍ ବାଟମୁଟାର୍ ଉଛନା ତଲେ ପହପହନୁ ଝିଟଲେ ଛରା, ମୋର୍ ସହରେ ଚପୁରୁଥିଲା ଖରା। ଆର୍ ସେ ଜାଲିଦେଲେ ସଲତା ଗୁଟେ ତାର୍ ଦୁଆରର୍ ତୁଲସୀ ତରେ, ମୋର୍ ସହରେ ଉଦି ଆସୁଥିଲା ତରାଟେ। ତାକର୍ ଗାଁର୍ ଫୁଲ୍ ତ ଫୁଲ୍, ପଥରଟେ ବି ଝୁଟେଇ ହେଲେ କାଁ ହେଲା ଯେ ମତେ ଲାଗ୍ସି ନରମ୍। ଆଉ ତାର୍ ଗାଧଲା ଘାଟର୍ ପାଏନ୍ ଖଣଖଣ ଜାଡ଼େ କନକନିଥି ବି ଘାଏ ବୁଡ଼ି ଦେଲେ ଉଷୁମ୍ ଲାଗ୍ସି ମନ୍। କେଭେ ଘଷି ମାଜି ହେଇଥିଲା ବୋଲି ତାର୍ ମୁହଁ କନେ ମଗମଗେଇ ଆଏଜ୍ ବି ସେନ ବଗବଗାନୁ ପଦମ୍ ଫୁଲ୍ ଫୁଟୁଛେ। ଆଉ ଲାଲ୍ ଜର୍ଜର୍ ଅଏଲତା ମଖା ରେଢ଼ି ରେତୁଥିଲା ଯେନ୍ ପଥରେ, ଆଏଜ୍ ବି ସେଟା ଗୁଲାପି ଗୁଲାପି ଦିଶୁଛେ। ତାକର୍ ଗାଁର୍ ପାହାଡ଼ ତଲୁ ପହପହନୁ ବେଲ୍ ଉଦଲେ, ତାର୍ କପାଲର୍ ଭୁଲତା ମଝିର୍ ଟିକଲି ମେତା ଦିଶୁଛେ। ଆଏଜକାଏଲ୍ ସେନ ସିନ୍ଦୁରଟା ବି ହେନ୍ତା ଦିଶୁଥିବା କାଏନ? କିଏ ଜାନେ, ସେ ତ କଟିଗଲା ଦିନୁ ଯାଇଛେ ଯେ ଯାଇଛେ। ବାଃ, ବହୁତ ସୁନ୍ଦର। ଆଉ ଆପଣଙ୍କର ସେ କବିତା ପଢ଼ଲା ଭିତରେ, କବିତା ଶୁନାଲା ଭିତରେ ମୁଇଁ ହଜି ଯାଇଥିଲି ଆପଣଙ୍କର ଆର୍ ଗୁଟେ ଲେଖା ଯେ କହି ଜାନଲେ କଥାନି, ଗାଇ ଜାନଲେ କବିତା। ଆରେ ମୁଇଁ ଭୁଲି ଯାଇଥିଲି, ଭଲ ଲାଇନ୍ଟେ ଥିଲା। କହି ଜାନଲେ କଥାନି ଆଉ ଗାଇ ଜାନଲେ ହଁ, ମନେ ପଡ଼ିଗଲା। କବିତା। ଲେଖ୍ରି ବେଉତ କରି ବଟି ଜାନଲେ ଲେଖ୍ରି ବି ହଉଛେ ସଲତା। ବେଉତ କରି ବଟି ଜାନଲେ ଲେଖ୍ରି ହଉଛେ ସଲତା। ଗାଇ ଜାନଲେ ଗୀତ ସୁନ୍ଦର, ଆର୍ କହି ଜାନଲେ କବିତା। ସେ ସୁନ୍ଦର କବିତା ଆଉ ସେ ସୁନ୍ଦର ଗୀତ ଆମେ ଶୁନବାର୍କେ ପାଉଥାଉଁ। ଆପଣଙ୍କର ଲେଖା, ଆପଣଙ୍କର ଯେ ଦିଗ୍ଦର୍ଶନ ଦେଇଛନ୍ ସମାଜକେ, ସେଟା ଆହୁରି ବରକସ୍ ହଉ, ସେଟା ଆମେ ମା ସମଲେଇ ଠାନେ ଗୁହାରି କର୍ମୁ। ଆଉ ଆମର୍ ଦର୍ଶକମାନଙ୍କୁ ଆଉ ଶ୍ରୋତା ବନ୍ଧୁମାନଙ୍କୁ ବି ଜନେଇଦେମୁ ଯେ ଫେର୍ ଆର୍ ଘାଏ ଦୁର୍ଗା ମାଧବ ପଣ୍ଡାଙ୍କୁ ଆମେ ପାଏମା, ଶୁନ୍ମା ତାଙ୍କର୍ ମୁହଁ ତ ଆହୁରି ବାକି ରହିଯାଇଥିବାର କଥା। ଯେନ୍ତା ଗୁଟେ ସମୁଦ୍ରର ପାଏନ୍କେ ଆମେ ମାପବାଟା ଆମର୍ ଲାଗି ଗୁଟେ ଅସାଧ୍ୟ କାମ୍ ଏ। ଆକାଶର ଆମେ ସୀମାକେ ମାପବାଟା ଯେନ୍ତା ଆମର୍ ଲାଗି ଗୁଟେ ଅସାଧ୍ୟ କାମ୍, ସେନ୍ତା ଆମର୍ ଆଜିର୍ ଅତିଥି ଦୁର୍ଗା ମାଧବ ପଣ୍ଡା, ତାଙ୍କର୍ କବିତା ଆଉ ତାଙ୍କର୍ କଥାକେ ଏତ୍କି କମ୍ ସମୟ ଥି ଆଲୋଚନା କରବାର୍ଟା ବି ଆପଣଙ୍କର ମାନଙ୍କର୍ ପାସ୍କେ ପହୁଞ୍ଚାବାର୍ ଲାଗି ଯେତ୍କି ହେଲା ଆମେ ଚେଷ୍ଟା କରିଛୁଁ, କିନ୍ତୁ ସେଟା ବି ଗୁଟେ ଅସମ୍ଭବ କଥା। ତ ସେଥିଲାଗି ଆମେ କଥା ଦଉଛୁଁ ଯେ ଫେର୍ ଆର୍ ଘାଏ ଦୁର୍ଗା ମାଧବ ପଣ୍ଡାଙ୍କୁ ଆମେ ଅତିଥି ହିସାବରେ ଡାକମା ଆଉ ତାଙ୍କର୍ ମୁହଁନୁ ବାକି ରହିଯାଇଥିବାର କଥା ଯେତ୍କି ଆମେ ଶୁନ୍ମା। ଆମକୁ ସମୟ ଦେଲେ, ଆମର୍ ସାଙ୍ଗେ ଆପଣଙ୍କର ମନର୍ କଥା ଆପଣ ବାଣ୍ଟିଲେ, ସେଥିଲାଗି ଆପଣଙ୍କୁ ବହୁତ ବହୁତ ଧନ୍ୟବାଦ। ଧନ୍ୟବାଦ।